ଆଡ଼କେ ଟିକେ ସେଙ୍କଡ଼ି। ନାଇଁ, ମହାରାଜ ଠିକ କହୁଥିଲେ। ଭୁକେ ହେଲେନ କେଁ? ନାଇଁ ହେବାର୍? ନାଇଁ, ମତେ ଲାଗୁଛେ ଶୀତର ମାଡ଼କେ ଟିକେ ସବୁ ସେଙ୍କଡ଼ି ଗଲେନ କାଁ ସେ। ନାଇଁ, ଶୀତ କରୁଛେ ବେଲେ ଗରମ ଲାଗୁଛେ। ଶୀତ କରୁଛେ କେଁ? ଶୀତ କରୁଛେ କେଁ? ମତେ ଲାଗୁଛେ ଖାଲି ନିକେ ଆମର ପିଲାମାନଙ୍କର ଭିତରେ ଟିକେ ଦମ ଅଛେ, ପିଲାକର ଆବାଜ ଟିକେ ଶୁଭୁଛେ। ଲେଡିଜ ମାନଙ୍କରଟା ତ ବିଲକୁଲ ନାଇଁ। କିଏ କହଲା? ପିଲାମାନେ ଟିକେ ଦମ ଦେଖାମା କେଁ? ପିଲାମାନେ ଟିକେ ଦମ ଦେଖାମା କେଁ? ଜୋର ସେ ଜୋରଟେ ହେବାର କଥା। बोलो माँ समलेश्वरी की जय। बोलो माँ समलेश्वरी की जय। ଦେଖବ ଆମର ଦମ। ତୁମର ଦମ ନାଇଁ ନ ହୋ, ଦିଶଲାନ। ରେଡି ତ? ଜୋର ସେ ହୁଳହୁଳିଟେ ଦଉ ମା ନାଁରେ। ଲେଡିଜ ମାନେ କମ୍ ହୁଲାହୁଲି ମାରୁଛନ୍, ଆର୍ ଆଜ୍ଞା ଯୋ ମାରି ଦଉଛନ୍ କାଁ ସେ। ମତେ ହେନ୍ତା ଲାଗଲା, ଖାଲି ତ ଚାର୍ ଲୋକ୍ ଇନ ରହେଲେ। ମୁଇଁ ତ ସାମନା ବାଲାକେ ହୁଲାହୁଲି ମାରବା ଲାଗି କହିଲି, ଆଜ୍ଞା ମାରଲେ ଯେ ଏଟା ଆମର ଥୋଡ଼ି ଭୁଲ ହେ। ଆଜ୍ଞା ଆମର ସପୋର୍ଟ ନେଲେ ତମକୁ କେତେ ଏତେ ଖରାପ ଲାଗୁଛେ? ଆପଣ ଏଟା, ଆପଣ ଏଟା ଖିଚଣ୍ଡି ଖେଲବେ ବେଲେ ହେବା କେଁ? ବିଲକୁଲ ନାଇଁ। ହେଁ? ବିଲକୁଲ ନାଇଁ। ଇଟା ମହା ମୁସ୍କିଲ, ଆମର ବହୁ ଆଗରେ ବସିଛନ୍ ବେଲ୍। ଗଲେ କାଁ ବୋଲବେ ବେଲ୍? ମାରି ଦେବେ, ଆପଣ ଆମର ପଟିଆ ହେବେ ବେଲେ କାନ? ନାଇଁ, ଘରକେ ଗଲେ ଖାଇବାର କେ ନାଇଁ ମିଲେ, ବାଡୁନ ଗୁଡ଼ା ପୁରା ଛିଡ଼େଇ ଦେବେ, ହେଥିର୍ ଲାଗି ଆଜ୍ଞା ଆମର ସପୋର୍ଟ ନଉଛନ୍। ବେଲେ କାଣା, ତୁମେ କହବାର୍ ଲାଗି କାଣା ଚାହୁଁଛ? ଇ ମଚାନ ଉପରେ ତମେ କାଣା ମତେ ଚ୍ୟାଲେଞ୍ଜ କରୁଛ? ଆମେ ମନୁଷ ମାନେ ଡରସୁଁ ବୁଲଛ କେଁ? ହଁ। ଆମେ ଡରସୁଁ ବୁଲଛ? ହଁ। ମହାରାଜ? କହ। ଆପଣ ବି ଡରସନ୍ ଭେଲ? କାହାକି? ମହାରାଣୀ କି? ଆଜ୍ଞା। ନାଇଁ ହୋ। ବୋଇଲେ ଆପଣ ନି ଡରେ ବୋଇଲେ ଆମେ ସେ କାଁ ହେଲା ଡରତୁ? ବାପରେ, ବାପର ପୁଆରେ। ମହାରାଜ ଠକୁଛନ୍। ମହାରାଜ କାଁ ହେଲେ ଠକତେ? ଠକୁଛନ୍, ଦିନେ ନା ଦିନେ ତ ହେଲେ ଟିକେ ତ ହେଲେ ଡର। ନାଇଁ, ମୋଟେ ନାଇଁ। ନାଇଁ, ମତେ ତ ସତ୍ ନା ଲାଗବା। ବୁଝଲେ କା ମହାରାଜ? ଇ ନାରୀ ଜାତି ଏନ୍ତା। ବଡ଼ା ଡିଷ୍ଟର୍ବ କରସନ୍ ଖାଲି। ଆଚ୍ଛା, ଆଚ୍ଛା। ହଏ, ହଏ, ରୋଶନ ବାବୁ। ଆଜ୍ଞା ସାର୍। ତମେ ସେ ଆଗର ମତନ ଗୁଲମାଲ ଲାଗୁଛ କି ଏବେ ପଟିଗଲନ? ବଡ଼ା ଦୁଃଖର କଥାଟେ ପଚରାଲେ ଯେ। କାଁ ହେଲା ହୋ? ଆଜ୍ଞା, ମୁଇଁ ଯେତ୍କି ନାଇଁ, ସତ୍ କରିକି କହିଦିଅ, ଲୋକ ଶୁଣବେ ନା। ମହାରାଜ, ମୁଇଁ ଯେତ୍କି ଶାନ୍ତିରେ ରହେବାର୍ ଲାଗି, ଶାନ୍ତି ବରକରାର କରବାର୍ ଲାଗି ଚେଷ୍ଟା କଲେ ବି, ଅଶାନ୍ତିଆନ ମେହେଜିଟା ଆଇନଛେଁ, କାଁ କରମି? ଆରେ ବା। କେଚେର କେଚେର ହଉଥିସି ନ, ହଉଥିସି ନ, ହଉଥିସି ନ। ଆଚ୍ଛା, ଇ ଲୋକ୍ ମାନେ ଯଦି ଏନ୍ତା କାମ କରତେ ବେଲେ, ଆମେ କାଁ କରି ତୁମନେ କେଚେର କେଚେର ହେତୁ ପୁରା ଆସିକରି ଧୁଇକି ତମର ପା ଧୁଇକରି ପାଦର ପାଏନ୍ ନାଇଁ ପିଇତୁ? ହବ, କାଣା ଏନ୍ତା କାମ କଲି ରେ? ନାଇଁ, ନାଇଁ, କାଣା ଏନ୍ତା କାମ କଲି ତୁଇ ମତେ କହୁଛୁ ରେ? କହେମି। କାଣା ହେଲା ତୁଇ ମତେ କହେବୁ? ଇଟା ଦେଖୁଛୁ, ଏଡ଼କି ବଡ଼ ସମାଜ ବସିଛେ, ତୋର ଗୋଟେ ଚଲନ ନାଇନ, ତୁଇ ତୋର ବରକେ ଅସମ୍ମାନ କରୁଛୁ। ଆର୍ ଟିକେ ଆଗରୁ ଯେନ୍ ତୁମେ କହେଲ କେଚେର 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 ହେସି ବୋଲିକରି ଅଶାନ୍ତିଆନ ମାଇଝି ଯେନ୍ ବୋଲୁଛ, ଏଟା ଭଲ୍ କଥା? ମୁଇଁ ତ ସତ୍ କଥା କହିଲି। ଓହୋ, ଯେନ୍ତା କି ପୁରା କହିଦେଲା, ଇସ୍ ମୋର୍ ମାଇଝି କେଡ଼େ ସୁନ୍ଦର ଦିଶୁଛେ ରେ ବୋଲିକରି, କେଚେର କେଚେର କରୁଛେ ବୋଲିକରି କହୁଛ ଆରୁ। ସୁନ୍ଦରଟା ବୋଲିକରି ତ ଆନଲି ରେ ବୁଆ, ଆର୍ ପସ୍ତେଇ ହଉଛେଁ। ହଁ, ହେଇ ସୁନ୍ଦର ଲାଗି ବୋଲିକରି ତ ମୁଇଁ ବି ଫସିଛେଁ, ମୋର୍ ବୁଆ ନିକେ, ମହାରାଜ ବୁଝଲେ। ଇ ଯେନ୍ ପୁରା ସୁନ୍ଦର ସାନ୍ଦର ଚେହେରା, ପୁରା ଡଉଲ ଡଉଲ ଚେହେରା ଦେଖିକି ବିହା କଲେ ଯେ ନିକେ, ମୋର୍ ଜୀବନ ପୁରା ମାଟି ମିଶିଗଲା। ତାର ଜୀବନ ମାଟି ମିଶିଗଲା, ହେଲା। ବାକି ଏଡ଼କି ଯେନ୍, ଇଡ଼କି ଯେନ୍, ଇଡ଼କି ଯେନ୍ ସୁନ୍ଦର ଶାଢ଼ୀଟେ ପିନ୍ଧିକି ଆଇଛେ ନିକେ, ଇଟା କିଏ ଘିନିକି ଦେଲା ନାଇଁ କହେ। ଇଟା ମୋର୍ ମା ଘରୁ ଆଇଛେ। ଏ, ମିଛ୍ ନି କହେବୁ। ମିଛ୍ କାଁ କରି କହତି, ସତ୍ କଥା କହେଲି। ଇଥର ଦଶହରା ଦି ଘିନି ଦେଇଛେଁ। ହେଁ, ଇଥର ମୁଇଁ ଦଶହରା ଦି ଘିନି ଦେଇଛେଁ। ତାର ବାପା, ମୋର୍ ଶ୍ୱଶୁର ଆର୍ ମୋର୍ ଟିକେ ଚଲସି ତ। କାଣା ଚଲସି ବୁଝଲ ତ? କାର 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 ଶ୍ୱଶୁର ସାଙ୍ଗେ ଚଲସି କେଁ? ନାଇଁ ଚଲେ କେଁ? କେହି ନ ହେନ୍ତା ଅଚଲିଆ ନାଇଁ ସେ। ନାଇଁ, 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 ଆକ୍ଚୁଆଲି ମୁଇଁ ନାଇଁ ନି ଆନମି କରୁଥି। ବେଲେ ବୁଝୁଛ ତ କାଣା ଯେ? ପିଲାମାନେ ଠିକ୍ ବୁଝବେ କାଣା ଯେ? ବୁଝୁଛ ତ କାଣା ଯେ? ସେଟା ବୋ 90, କେତେବେଲେ 40, ଆର୍ ମୁଇଁ ଇଟା କେତେବେଲେ 180 ବଲ। ଆଜ୍ଞା। ବଢ଼ି ବଢ଼ି ଯାଉଛି, 90, 180। ବାଃ, ମହାରାଜ, ଆପଣ ତ ବହୁତ ସପୋର୍ଟ କରୁଛନ୍ ଇତାକୁ। ନାଇଁ, ନାଇଁ, ଆମେ ସୋମରସ ପାନ କରସୁଁ, ମଦ ନାଇଁ ପିଇବା। ହଁ, ଆଜ୍ଞା, ରଜା, ଟିକେ ରଜା ଘର ଲୋକ। ଇଟା ବାକି ଖିଚଡି ହଉଛେ, ମୁଇଁ ନାଇଁ ଖେଲେ। ରାଜା ହେଲେ କାଁ ହେଲା, ଲୋକ୍ ତ। ମନେ ସେ ଜିନିଷ ଅଛେ ତ। ଯେ କାଁ ହେଲା, ଯେତେ ଲୋକ୍ ମୁଇଁ କହୁଥିଲି, ମୁଇଁ କହୁଥିଲି। ଯେତେ ଲୋକ୍ ଥିଲେ ବି ନିକେ ମୁଇଁ ଏକଲା କାଫି ହେ। ବୁଝଲ ତ? ନାଇଁ, ମୁଇଁ କାଁ କରବାକେ ବୁଝମି? ମୁଇଁ କହୁଥିଲି ଯେ ନିକେ, ମୁଇଁ ଆଗରୁ ମଦ ନାଇଁ ପିଉଥି। ବିହା ହେଲା ପରେ ମୋର ଶ୍ୱଶୁର ନ ମତେ ମଦ ପିଆ ଶିଖେଇଛେ। ହଁ। ବୋଇଲେ ମୋର ଶାଶୁ ଘରେ କାଁ, ମୋର ଶ୍ୱଶୁର ଘରେ କାଁ ମାହୋଲ ହଉଥିବା ବୁଝି ପାରୁଛନ୍ ତ? ମୁଇଁ ପୁହୁଚୁନ୍ ସାର୍କି ବାବୁ ଯଉତିନେ। ହଁ, ମୋର ବୁଆ ତ କୁଲେ ବସିକରି ଯେ ସେ ଛୁଆ ମାନକୁ ବୁତଲ ନି ପିଆସନ୍, ହେନ୍ତା ଶିଖାଲା ଲେକେନ୍ କଥା କହୁଛନ୍। କେଡ଼େ ଅଚଲିଆ, ଛି, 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 ଭଗବାନ। ତୋର ବୁଆ ମଦୁଆ ମତେ ମଦ ପିଆ ଶିଖାଲା, ମୁଇଁ କାଁ କରମି? ମୁଇଁ କାଁ କରମି କହ? ତୁଇ ଜାନିଥିଲୁ ତୋର ବୁଆ ମଦୁଆଟା ବୋଲିକରି? ଜାନିଥିଲୁ କାଁ? ମୁଇଁ କାଁ ହେଲେ ଜାନତି? ଜାନ, ମୁଇଁ ତୋତେ କହିଲି, ତୋର ବୁଆ ମଦୁଆଟା, ଆର୍ ତାର ସାଙ୍ଗେ ସାଙ୍ଗେ ମତେ ବି ମଦୁଆ କରିଦେଲା। ତୁମେ ଆଗରୁ ଏକା ମଦ ପିଉଥିଲ। ବେକାର କଥା ନି କହିବୁ। ଆର୍ ବିହା ହେଇ ସାରଲା କେ ନି କେ? ଏ ଦେ କାଲ୍ ପରଦିନର କଥା କହୁଛେ, ମୋର୍ ମାଲି ଗୁଟେ ଛିଡ଼ି ଗଲା ଯେ ନିଅ ତ ଗୋ ଟିକେ ବଦଲେଇ ଦେବ ବୋଇଲି ଯେ, ନେଇକିରି ଗହନା ଦେଇକରି ନି କେ ସଟା ଖେଲିଛନ୍, ବୁଝଲ ତ? ଇ ଲୋ। ଇଟା କରବାର କଥା କେ? ପାପ ହେ ନା? ପାପ ବୋଇଲେ ଆଜ୍ଞା, ଯେ ଇହାଦେ ଖିଜନି ଖେଲୁଛନ୍, ନାଇଁ, ନାଇଁ ବୋଲିକିରି। ଖିଜନି ଏଟା, ହେଁ? ନିଜର ପଇସା ଦେଇ ନିଜେ ଘିନି ଦେମୁ ଆମେ, ଆର୍ ଦରକାର ଯେତେବେଲେ ପଇସା ହେବା, ଗହନା ଟିକେ କରିଦେମୁ, ତାକୁ ଚୋର କରୁଛି। ହେଟା ଭଲ୍ କଥା? ଯଦି ହେତ୍କି ଖେଲବାର ଅଛେ ସଟା, ହେତ୍କି ମଦ ପିବାର ଅଛେ, ତ କମାବାର କଥା କି ନାଇଁ? କାଁ ବୋଲଛ? କମାବାର କଥା ତ। ଏକ ନମ୍ବର ବୋଇଲେ ଆଜ୍ଞା, କମାବାର କଥା। କମେଇକିରି କର ନା। ନାଇଁ, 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 ଏକ ନମ୍ବର କେନ୍ଟାକେ ବୋଇଲ? ସଟା ଖେଲବାରଟାକେ ବୋଇଲ କି କେନ୍ଟାକେ ବୋଇଲ? ସଟା ଖେଲବାରଟା ତ? Thank you ଦା, I love you. ଛି ରେ, ଇ ସବୁ ମନୁଷ ଯା ଦରକାର, ଛି। ରୁଷି ବସଲାନ। ରୁଷଲେ ହେଲେ କାଁ ହେବା? ମୁଇଁ କହିଲେ ଏନ୍ତା ହଉଛେ କେନ୍ତା? ମୁଇଁ ଭାବୁଛେଁ ଗୁଟେ ବୁଲେଟଟେ ଘିନମି। ଇ ଯେନ୍ ସୁନା ଗହନା ନି ଦେଇଥିଲି, ହେ ସୁନା ଫିରେଇ ଆନମି ଭାବୁଥିଲି ଯେ, ମୁଇଁ ବୋଇଲି ସୁନା ଚେନ୍‌କେ ବିକିଦେମି ଆର୍ ବୁଲେଟଟେ ଘିନମି। କେନ୍ତା ହେବା ରେ? ଭଲ୍ ନାଇଁ ହୁଏ। କାଁ ହେଲେ ଭଲ୍ ନାଇଁ ହେତା? ଆରେ ତୁଇ ଖାଲି ଭାବ, ମୁଇଁ ଯେତେବେଲେ ବୁଲେଟ ଘିନମି, ମୁନିଆ କହିଲେ ତ ନି ହେବାର୍। ଟିକେ ପଛକେ ଘୁଚ। ହେ ମତେ ଭଲସେ ଚିହ୍ନିଛେ, ହେଥିଲାଗି ନାଇଁ ହେବାର୍। ମୁଇଁ କହିଲେ ଜହ ହଉଛେ। ତମକୁ ହେ ରାଗ ହଉଛେ, ହେଟା ନାଇଁ ଜାନି ପାରବାର୍ କେ? ତମେ ମତେ ଯେନ୍ ଖିଜଉଛ, ହେ ବି ହେଟା ରାଗ ହଉଛେ। ମାରିଦେମି ଝାପଡ଼େ, ତୋର ବୁହା ଚିହ୍ନିବୁ ଶଲା। ଆର୍ ନାଇଁ ମେନ ଦେଖ। Hello. Mic testing, 1 2 3. ହଁ, ତାର ପାଖେ କାଁ ହେଲେ ଯାଉଛ? ତମେ ଦୁରିଆ କେ ଯାଅ ନ। ବୋଇଲେ ହେ ବି କହୁଛେ, ତୋର କନିଆର ପାଖେ ଥା ବୋଲଛେ, ଘାସି ଯାଏସି। ମୁଇଁ କାଣା କହୁଥିଲି ଭୁଲି ଗଲି, ମାଇକ୍ ଡିଷ୍ଟର୍ବ କରିଦେଲା। ବୁଲେଟ। ହଁ, ମୁଇଁ ବୋଲୁଥିଲି ଯେ, ଭାବ ଟିକେ, ମୁଇଁ ଯେତେବେଲେ ବୁଲେଟଟେ ଘିନମି, ହେଲା, ବୁଲେଟରେ ବସମି, ଆର୍ ତତେ ବସାମି, ଯେତେବେଲେ ରୁଡ଼େ ଯାଉଥିମି, ବୁଦୁ ବୁଦୁ ବୁଦୁ। ଆରେ ବେଡ଼ି, ଲୋକ୍ କାଁ ବୋଲବେ? ହେ, ଦେଖ, ଦେଖ, ଦେଖ। ତାର ସୁନ୍ଦରୀ କନିଆକେ କେନ୍ତା ବୁଲେଟ ଥି ବସେଇକରି ନଉଛେ ବୋଲବେ, ବୋଲବେ କି ନି? ନାଇଁ ବୋଲତ। ହେମାନେ କାଣା ତୁମର ଗାଡ଼ି ଥି ପେଟ୍ରୋଲ ଭରି ଆଏବେ ଭେ? ଆଏବେ କେ? ଭରବ କେ ପେଟ୍ରୋଲ? ଭରବ? ହଁ ବୋଲଲ ଯେ, କିଏ କିଏ ହଁ ବୋଲଲ ରେ, ଭରି ଆଏବ? ଆଏବ ନା ଭରି? ନା ସତ? ନାଇଁ, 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 ମୁଇଁ ଟିକେ କନଫ୍ୟୁଜ ହେଲି। ଇ ମୋର୍ କନିଆକେ ମୁଇଁ ବୁଲେଟ ଥି ବସେଇକି ନେମି ଯେ ହେମାନେ କାଁ ହେଲା ତେଲ୍ ଭରବେ? ଆର୍ କେଁ ସେ ତୁମର ପାଲିଆ ଧରୁଛନ୍? ନି ଧରତେ କେଁ? ସେମାନେ ବି ଆଶ କରିଛନ୍ ନି, ମୋର୍ ଦାଦା ବୁଲେଟଟେ ଘିନଲେ ଆମର ଗର୍ଲଫ୍ରେଣ୍ଡ ମାନଙ୍କୁ ପଛାଡ଼େ ବସାମୁ। ଆର୍ କେନ୍ତା କରି ଯିବ? ବୁଦୁ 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 ବୁଦୁ। ଯିବ କି ନି? ହେଟା ଆଶା ଛାଡ଼ି ଦେଇଥ ରେ ପିଲେ, ଛାଡ଼ି କିରି ନ। ଦିଅନ୍ ନାଇଁ, ଦିଅନ୍ ନାଇଁ। ଆଚ୍ଛା, ଆମର ଚ୍ୟାନେଲ କିଏ କିଏ ଦେଖସନ୍, ଟିକେ ହାତ ଟେକୁନ୍ ତ। ଗୋଟେ ଜୋର ସେ, ଗୋଟେ ଜୋର ସେ ଚିୟର ଟେ ହଉ ତ। ରୋଶନ ୱେବ ଷ୍ଟୁଡିଓ କିଏ କିଏ ଦେଖସନ୍? ଜୋର ସେ ଟିକେ ହାତ, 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 ହାତ। ଆରେ ବାପ ରେ। ବାକି ସତ୍ କଥା କହମି, ଇନକେ ଆସିକରି ଆକ୍ଚୁଆଲି ଆଜି ବହୁତ ମଜା ଲାଗୁଛେ, ବହୁତ ଲୋକ ଅଛନ୍, ଆରୁ ମାନେ, ମତେ ତ ଆକ୍ଚୁଆଲି ସତ୍ କଥା କହମି ବୋଇଲେ ଟିକେ ନାଚ ନାଚ ବି ଲାଗୁଛେ। ଯେ ଟିକେ ରହ, ଟିକେ ରହ। ଏ ରୋଶନ ବାବୁ, ଶୁଣ ତ। ଆଚ୍ଛା ହୋ, ତମକୁ ଦୁଇରକେ ପଟାମି ଘାଏ ମୁଇଁ। ତମେ ଯେନ୍ ଭାଇରାଲ ହେଇଥିଲ, ସେ କାଣା? ମହାରାଜ। କାଣା ବୋଲୁଥିଲେ? ଧୀରେ ଧୀରେ କାଣା? ହଁ, ଧୀରେ ଧୀରେ। ଧୀରେ ଧୀରେ ଟିକେ, ଟିକେ ଧୀରେ ଧୀରେ। ଯେ ହଁ। ମହାରାଜ, ସେ ଖାଲି ବୁଲେଟ ଗାଡ଼ି ଘିନବେ ବୋଇଲେ, ର ମୋରଟା ବି ଟିକେ ପାଲି ଆସୁ। ହଁ, କହିଦିଅ ତ। ହଁ। କହିଦିଅ କାଣା ଘିନବ। ଟିକେ ଉତରୁ। ହଁ, ହଁ, ଠିକ ଅଛି। ଠିକ। ତାପରେ? ବୁଲେଟ ଗାଡ଼ି ସଇଲା ତ? ହଁ, ତାପରେ ଧୀରେ ଧୀରେ। ଇ ଲୋକ ମାନେ ବୋଲଛନ୍ ବୁଲେଟ ଗାଡ଼ି ଘିନବେ ବୋଲି, କେନ୍ କେନ୍ ପିଲା ମାନେ ହଁ ବୋଲୁଛ, ଟିକେ ହାତ ଟେକ ତ ପିଲେ। ବା, ହେତେ ଦୂରୁ ପେଟ୍ରୋଲ ଭରି ଆଇବ? ଭରବ? ନା ଭର? ଆଚ୍ଛା, ଆମର ପାର୍ଟି ରେଡି ତ? ନା ଶୁଭବାର୍ ଟିକେ। ନାଇଁ, ସେ ତାକର ଆଜ୍ଞା ମାନେ ସାମନାରେ ବସି ଦେଇଛନ୍ କିନି ବେଲେ ଡରୁଛନ୍। ହେ ଦେ ପାଖେ ତ ମ୍ୟାଡମ ତ ପୁରା ଲାଜେ ଏନ୍ତା କରି ପକାଲେ ନ। ହେ ଦେ ଫେର୍ ଗଲା ଯେ ଏନ୍ତା କରିଦେଲେ ନ। ରେଡି ତ? ବୁଲେଟ ଗାଡ଼ି ନାଇଁ ଘିନୁ, କାଣା ଘିନମା? ସୁନାମାଲି, ସ୍କୁଟି କେ ବସବା? ହଁ, ଭକୁଆ ହଉଛନ୍ ଦାଦା ବି। ସୁନାମାଲି ଘିନମା? ଘିନମା? ଆରେ ଛୁଆ, ତୁଇ କେବେ ବିହା ହେଲୁ ଯେ ଜାନବୁ ରେ, ବୁଲେଟ ଗାଡ଼ି ନାଇଁ ବୋଲୁଛୁ ଯେ, ଗୋଡ଼ ନି ପୁହଞ୍ଚେ ତୋର। ନାଇଁ, ନାଇଁ ବୋଲସି। ବୁଲେଟ ଗାଡ଼ି ଘିନମା ତ? ଇ ଲାଇଟ୍ ଗୁଟେ ମତେ ଡିଷ୍ଟର୍ବ କରିଦଉଛେ, ମୁଇଁ ଦେଖି ନି ପାରବାର୍ କି। ଟିକେ ଲାଇଟ୍ ଟିକେ ଡାଉନ କରିଦିଅ ତ ହଲକା। ହଁ, ଧନ୍ୟବାଦ। ହଁ, ଇହାଦେ ମୁଇଁ ବି କ୍ଲିୟରଲି ଦେଖି ପାରିଲି ସବୁ। ହଏ। ଓକେ। ହଁ, କେନ ଥିଲା କି ଆମେ? ବୁଲେଟ ଗାଡ଼ି। ବୁଲେଟ ଗାଡ଼ି, ଓକେ। ଆଚ୍ଛା, ମୁଇଁ ହିଆଡ଼େ ଯେନ୍ ଯାଇଥିଲି, କାଁ କାଁ ବୋଲୁଥିଲା କେଁ? ନାଇଁ, ନାଇଁ, ମୋର୍ ବର୍ ଭଲଟା ବୋଲୁଥିଲି। ହେଁ? ସୁନା ହାର ବୋଲୁଥିଲା? ମୋର୍ ବର୍ କେତେ ଭଲଟା ଗୁଟେ ସୁନାର ହାର ଗୁଟେ ଘିନିଦେବେ ବୋଲୁଥିଲି। ଏକ ସେକେଣ୍ଡ। 5 ଭରି କେ ନ ହେସି। ଏ, ର, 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 ଗୁଟେ ମିନିଟ। ଏ, ଦା ମାନେ ଶୁନ ତ। ଇ ମତେ ସୁନାର ହାର ବୋଲୁଥିଲା କି ସୁନାର ହାର ଘିନମି ବୋଲୁଥିଲା? ନାଇଁ ହୋ, ତୁମେ ଘିନି ଦେବ ବୋଲୁଥିଲି। ଓ। ତୁମେ ଭାବ, ବେଡ଼ା ଟିକେ, ତୁମେ ନାଇଁ ବୁଝିପାର ହେତ୍କି କଥା। ତମେ ଯେନ୍ ସୁନା ହାର ଘିନି ଦେବ, ମୁଇଁ ବାଟେ ଯେନ୍ ଚାଲିକରି ଯାଉଥିବି ନି କାଇଁ, ପୁରା ବେକେ ପିନ୍ଧି କରି ରାନୀ ହାର ଗୁଟେ, କ୍ୟା ବୋଲବେ ହେ ମାଇଝି ମାନେ ଜାନିଛ ତ? ଇ ବୁଆ, ତାର କନିଆ କେ କେତେ ଭଲ ପାଏସି ଯେ ସୁନାର ହାର ଗୁଟେ ଘିନି ଦେଇଛେ ରେ, ଚାଲ ଚାଲ ଆମର ବର୍ କେ ବି କହେମା ବୋଲବେ। ଅହଙ୍କାରେ ମରିଯିବେ ହୋ। ରୁଡ଼େ ନି କହନ୍। କେନ କହେବେ ମୁଇଁ ଜାନିଛେଁ। ନାଇଁ। ଛି ରେ। କେନକେ ବିହାଘର ଯିବା କି ନି? ଏ ସରିତା, ଦେଖ ତ ରେ। ଇଟା ଗୁଟେ ଘିନି ଦେଇଛନ୍ ଗା। ଏ ନମିତା, ଦେଖ ତ ରେ। ଇଟା ଗୁଟେ ଘିନି ଦେଇଛନ୍ ଗା। ହଁ, ତ କାହାକେ ଭଲ୍ ବୋଲବେ? ତମକୁ ତ ଭଲ୍ ବୋଲବେ। ଦରକାର ନାଇଁ ନ ରେ ବାବୁ ମତେ ସୁନାର ହାର। ମତେ ଦରକାର ବୁଲେଟ। ନାଇଁ, ମୁଇଁ ହାର ଘିନମି। ମୁଇଁ ଘିନମି ବୁଲେଟ। ନାଇଁ। ଇଟାର ଫੈସଲା କେନ୍ତା କରି ହେବା? ଆଚ୍ଛା, ଗୁଟେ କାମ କରୁଁ, ଗୁଟେ କାମ କରୁଁ। ନୂଆପଡ଼ାରେ ଇଲେକସନ ଚାଲିଛେ, ଚାଲିଛେ, ଆମେ ଇନ ବି ଇଲେକସନ କରୁଁ, ହେଲା? କାଁ ଇଲେକସନ? ପିଲାମାନଙ୍କର ଚିହ୍ନା ହେଲା ବୁଲେଟ ଗାଡ଼ି, ହେଲା, ଆର୍ ଲେଡିଜ ମାନଙ୍କର ଚିହ୍ନା ହେଲା ସୁନାର ହାର। ଓକେ? ଯାର ହାତ ବେଶୀ ଉଠବା, ସେଟା ଫାଇନାଲ। ଯଦି ପିଲାକର ହାତ ବେଶୀ ଉଠଲା ବେଲେ ବୁଲେଟ ଗାଡ଼ି ଫାଇନାଲ, ଆର୍ ଯଦି ଇତାକର ତ ନାଇଁ ଉଠେ ମୁଇଁ ଜାନିଛେଁ, ଏଥିରେ କରବାର କାଣା ଅଛି? ହାୟ। ଆର୍ ଇତାର ଫੈସଲା କରବେ ସ୍ୱୟଂ ମହାରାଜ। ଆଚ୍ଛା, ଠିକ ଅଛେ, ତାହେଲେ ହାତ ଟେକ। ନାଇଁ, ପହିଲା ପ୍ରଚାର ହେବା ମହାରାଜ। ହଁ, କହ, କହ। ପହିଲା ପ୍ରଚାର ହେବା ନା? ହଁ, ବୁଲେଟ ଗାଡ଼ି। ଇଲେକସନ ଆଗରୁ ପ୍ରଚାର ହେସି, ହଁ କି ନାଇଁ? ବଏଲା ପ୍ରଚାର କରମା। ଅଡିଏନ୍ସ ଟିକେ ପାଖେ ଥିଲେ ଜହ ମଜା ଲାଗ୍ସି, ଦୂରେ ରହି ଆବାଜ ମାନେ କମ ଆଉଛେ। ଆଉ ଇନେ ଇ ଯେନ୍ ଯେତେ ବଇଛନ୍ ନି କେଁ ତୁମର ଦାଦା ମାନଙ୍କର ସେମାନେ ବେଲେ ତୁମର ବୋହୂ ମାନେ ଖାଲି ଲାଜେ ହଉଛନ୍। ହଏ। ହେଟା ତୁମର ପ୍ରୋବ୍ଲେମ, ମୁଇଁ କାଁ କରିପାରମି ଏଥି? ପ୍ରଚାର ଷ୍ଟାର୍ଟ କରମା। ଆରେ ଭୋଟ ଦେମା କେନ୍ଠାନେ? ବୁଲେଟ ଗାଡ଼ି ଯେନ୍ଠାନେ। ଆରେ ଭୋଟ ଦେମା କେନ୍ଠାନେ? ଆରେ ଜିନ୍ଦାବାଦ, ଜିନ୍ଦାବାଦ, ବୁଲେଟ ଗାଡ଼ି ଜିନ୍ଦାବାଦ। ଆରେ ଜିନ୍ଦାବାଦ, ଜିନ୍ଦାବାଦ, ବୁଲେଟ ଗାଡ଼ି ଜିନ୍ଦାବାଦ। ଜୋର ସେ ହଉଲେଇଟା ହୋ। ଜୋର ସେ ହଉଲେଇଟା ହୋ, ଜୋର ସେ। ଇ ବୁଆ, ନାଇଁ ଶୁଭଲା ଯେ ଗା। ଆମର ଶକ୍ତି ପ୍ରଦର୍ଶନ ସଇଲା। ଫୁଲ ଚାନ୍ସେସ୍ ଅଛେ ଆମର। ଆଚ୍ଛା, ମୁନିଆ, ଜିତବାର। ତମେ ଆଜକେ ସେ ତମ ନାରୀ ଶକ୍ତି ପ୍ରଦର୍ଶନ ଟିକେ କର। ନାରୀ ଶକ୍ତି ଜିନ୍ଦାବାଦ ମହାରାଜ। ସୁନାମାଲି ଜିନ୍ଦାବାଦ ବୋଲ। ଆଜ୍ଞା? ସୁନାମାଲି। ହଏ। ଦେଖିଲେ ମହାରାଜ, ଇମାନେ ତାକର ଚିହ୍ନା ପାସରି ଗଲେନ, ଜିତବେ କାଣା? କାହିଁ ଏନ୍ତା ହଉଛ ହୋ? ରାଜ ଦରବାରରେ ଅଛେଁ, ମୁଇଁ ବି ଟିକେ ଫିଲିଙ୍ଗସ୍ ନଉଛେଁ। ଓହୋ। ହଁ। ମହାରାଜ ଆର ବର୍ଷ ମନ୍ତ୍ରୀ ଗୁଟେ କରିଦେବେ। ମହାରାଜଙ୍କର ଜୟ ହୋ। ରେଡି ତ? ସୁନାମାଲି ଘିନମା ତ? ଘିନମା? ଭୋଟ ଦେମା କେନ୍ଠାନେ? ସୁନାମାଲି ଯେନ୍ଠାନେ। ଭୋଟ ଦେମା କେନ୍ଠାନେ? ସୁନାମାଲି ଯେନ୍ଠାନେ। ବୁଲେଟ ଗାଡ଼ି ସେନ୍ଠାନେ। ନାଇଁ ହୋ। ଖିଜନି କରୁଛ। ତମେ ହାରିଗଲ ହୋ ବାବୁ। ମହାରାଜ, କେନ୍ତା କରି ମୁଇଁ ହାରଲି? ନାଇଁ, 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 ନାଇଁ ରେ ବାବୁ। ଆପଣ ମୁଇଁ ସବୁ ଶୁନଲି ନ, ଶୁନ ତ, ତମେ ଆର୍ ନାଇଁ କର ନେ ବୁଆରେ, ସେ ଧୀରେ ଧୀରେ ଏଟା ଟିକେ କର।